ଠିକା କରି କରି, ଠିକା କାମ କରି କରି ପଏସା କମାବାର ଲୋଭେ ଶ୍ରୀଗିଡ଼ା ଗ୍ରାମ ପଞ୍ଚାୟତ, ମୋର ପ୍ରିୟ ଦର୍ଶକ ବନ୍ଧୁ, ଟିକେ ଧ୍ୟାନ ଦେବେ। ଓଡ଼ିଶା ପ୍ରଦେଶର ବରଗଡ଼ ଜିଲ୍ଲା ସୋହେଲା ବ୍ଲକ ଅନ୍ତର୍ଗତ ଶ୍ରୀଗିଡ଼ା ଗ୍ରାମ ପଞ୍ଚାୟତର ଯିଏ କି ଲୋକଙ୍କର ଆସ୍ଥାଭାଜନ ହେଇକରି ଲୋକ ଗୁଟେ ଶିକ୍ଷିତ ପିଲା ବୋଲିକରି, ଗୁଟେ ନିରୀହ ପିଲାଟେ କାମ କରି କରି କିଛି ଦେଖାବା ବୋଲିକରି ଶ୍ରୀଗିଡ଼ା ପଞ୍ଚାୟତର ଲୋକ, ବିଶିପାଲି ଗ୍ରାମବାସୀ କେତନି କେତେ ଆଶା ପ୍ରକଟ କରି କରି ସମିତି ମେମ୍ବରଟେ ଗଢ଼ଲେ। ସେଇ ସମିତି ମେମ୍ବର କିଛି ଟଙ୍କାର ଲୋଭରେ କିଛି ପଏସା କମାବାର ଲାଗି ମୋର୍ ଜନମ ମାଟିର୍ ଗାଁ ବିଶିପାଲି ସ୍କୁଲର ଅବସ୍ଥା କେନ୍ତା ଅବସ୍ଥା କରିଛନ୍, ଇହାଦେ ଦେଖିନୁ। ଜୁହାର ଦର୍ଶକ ବନ୍ଧୁ, ଇଟା ହଉଛେ ସରକାରୀ ପ୍ରାଥମିକ ବିଦ୍ୟାଳୟ ବିଶିପାଲି। ଆପଣମାନେ ଦେଖୁନ୍, ଆର୍ ଇଟା ସେ ବୋର୍ଡ ଆଜ୍ଞା, ପହଲା ଥର ଲିଖା ହେଇଥିଲା 5 ଲକ୍ଷ ଟଙ୍କା, ତାପରେ ଚୁନା ମରା ହେଇଛେ। ଆଉ ସ୍କୁଲର ଦୃଶ୍ୟ, ବିଶିପାଲି ପ୍ରାଥମିକ ବିଦ୍ୟାଳୟର ସ୍କୁଲର ଦୃଶ୍ୟ ଆପଣମାନଙ୍କର ସାମ୍ନାରେ ରଖୁଛେଁ। ଦେଖୁନ୍ ଯେ ଇଟା ସେ ଘରେ ଭଙ୍ଗା ଯାଇଛେ 2 ଦିନ ତଲେ। ସିରଗିଡ଼ାର ବିଡିସି ମେମ୍ବର ଯିଏ ଅଛନ୍, ସମିତି ସଭ୍ୟ, ସେ ତାକର ତତ୍ତ୍ୱାବଧାନରେ ବିଶିପାଲିର ଜଣେ ଦୁଇ ଜଣକୁ ଧରିକରି ଇ ଘରଟା ଦେଖୁନ୍ ଆଜ୍ଞା, ଇ ଘରକେ ଭଙ୍ଗା ହେଇଛେ। ଯେନ୍ ସମୟ କି ମାର୍ଚ୍ଚ ମାସେ ଛୁଆକର ପରୀକ୍ଷା ଅଛେ, ଇ ଘରକେ ଭାଙ୍ଗି ନେଛନ୍। ଆର୍ ଗୁଟେ ଦୁଃଖର ବିଷୟ ଦେଖୁନ୍ ଯେ ଇଟା ସେ କାନ୍ଥିଆ ଦେଖୁନ୍ କେଡ଼େ ଫାଟ ଅଛେ ଦେଖୁନ୍, ଆର୍ ଇଟା ମାଏଟ୍ ଜୁଡ଼େଇ ହେଇଛେ ଆପଣମାନଙ୍କର ସାମ୍ନାରେ। କ୍ୟାମେରା କେଭେ ଅସତ୍ ନେ କହେ ମୋର ପ୍ରିୟ ଦର୍ଶକ ବନ୍ଧୁ। ଯେ ଦେଖୁନ୍, ମାଏଟ୍ ଜୁଡ଼େଇ ହେଇଛେ, ଉପରେ ସିମେଣ୍ଟ ପଲସ୍ତର କରା ହେଇଛେ। ଇଟା ପୁରୁଣା କାନ୍ଥି ଆଜ୍ଞା, 90-100 ବର୍ଷର କାନ୍ଥି ଏ, ଯେନ୍ଥିକେ କି ଫାଟ ଧରିଛେ। ଭିତରକେ ଆସୁନ୍ ଦେଖାମା, ଆପଣଙ୍କୁ ଦେଖାମି ଭିତରର ଅବସ୍ଥାଟା। ଇଟା ସେ କାନ୍ଥି ଏ। ଦେଖୁନ୍ ଯେ ମୋର୍ ପଢ଼ଲା ଦିନୁ, ମୋର୍ ଜାନଲା ଦିନୁ, ମୋର୍ ବା ବଚା ବେଲୁ ଦୀର୍ଘ 100 ବର୍ଷ ଉପରୁ ହେଲା, ଇ କାନ୍ଥିଟା ଏନ୍ତା ଅବସ୍ଥାରେ ହେଇକରି ଅଛେ, ଯେନ୍ଟାକେ କି ଗୁଟେ ସାଇଡ୍‌କେ କେଡ଼େଟେ ଫାଟ ସୃଷ୍ଟି ହେଇଛେ, ମୁଇଁ ଆପଣମାନଙ୍କୁ ଦେଖେଇ ନଉଛେଁ। ଦେଖୁନ୍ ଆପଣମାନଙ୍କର ସାମ୍ନାରେ। କ୍ୟାମେରା କେଭେ ଅସତ୍ ନେ କହେ ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଦେଖୁନ୍ କେଡ଼େ ଫାଟ ହେଇଛେ, କାନ୍ଥିର ସାଙ୍ଗେ ଜୁଡ଼ି କରି ନାଇନ। ଆର୍ ଇ ଉପରେ ଟିନ୍ ଚଦର ଛିଏଇ କରି ଝରକା କବାଟକେ ବଦଲେଇ କରି ଠିକାଦାର ହେଇକରି ପଏସା ଉଠାବାର ବୁଦ୍ଧିଟା କରିଛନ୍, ଯେନ୍ଟା କି ଜେଇ ବି ଏଡ଼କି ପୁରୁଣା କାନ୍ଥି ଉପରେ କେନ୍ତା କରି ଅର୍ଡର ଦେଇଛନ୍। ତାକର ନାଁରେ ଯେହେତୁ ୱାର୍କ ଅର୍ଡର ଅଛେ, ସେ ଏଇ ସବୁ ଜିନିଷକେ ଟିକେ ତତ୍ତ୍ୱାବଧାନରେ ନେବାର କଥା। ଆମେ ଫୋନରେ ଯୋଗାଯୋଗ ବି କରିଥିଲୁ। ପୁରୁଣା କାନ୍ଥି ଏ। ଦେଖୁନ୍, ବ୍ୟାକ୍ ସାଇଡ୍‌ର ଚିତ୍ର ବି ଆପଣଙ୍କୁ ଦେଖଉଛେଁ ଯେ ଇଟା ସବୁ ମାଏଟ୍ ଆଜ୍ଞା, ମାଟିର ଜୁଡ଼େଇଆ ଉପରେ ସିମେଣ୍ଟ ପଲସ୍ତର କରା ହେଇଛେ। ଆପଣମାନଙ୍କର ସାମ୍ନାରେ ଦେଖଉଛେଁ, ଦେଖୁନ୍, ହାତ ମାରିକରି ଦେଖା ହଉଛେ। ଇ ଉପରେ, ଇ କାନ୍ଥି ଉପରେ ଯଦି ଟିନା ଦିଆଯାର୍, କାଲକେ ଭାଙ୍ଗି କରି କେନ୍ସି ଛୁଆ ପୁତା କୌଣସି ପ୍ରକାରର ଅପ୍ରୀତିକର ବାତାବରଣ ହୁଏ କି କାନ୍ଥି ଧସକି ଯାଏ, ଇଥିର ଦାୟୀଦାର ଇଞ୍ଜିନିୟର ରହେବେ କି କନସର୍ନ ଠିକାଦାର ରହେବେ କି ଯେନ୍ ମାନେ ପ୍ରରୋଚନା ଦେଇକରି ସମିତି ମେମ୍ବରକେ ବିଶିପାଲି ଗାଁକେ ଡାକିକରି ସବୁ କାମ କରେଇଛନ୍, ସେମାନେ ଦାୟୀ ରହେବେ କେଁ? ଦେଖୁନ୍ କେନ୍ତା ଅବସ୍ଥାରେ ସ୍କୁଲ ଆମର ପଡ଼ିଛେ। ଇଟା ଟୋଟାଲ ସ୍କୁଲର ଭିଜୁଆଲ ଆପଣମାନଙ୍କୁ ଦେଖଉଛେଁ ମୁଇଁ। ଦେଖୁନ୍, ମାଟିର କାନ୍ଥିରେ ସିମେଣ୍ଟ ଛପା ହେଇଛେ, ତାର ଉପରେ ଟିନ୍ ଚଦର, ପଏସା କମାବାର ବୁଦ୍ଧି କରାହଉଛେ ମୋର ପ୍ରିୟ ଦର୍ଶକ ବନ୍ଧୁ। ଯେ ଇ ଉପରେ ଯଦି ଟିନ୍ ଛିଆ ହେବା, ଏଥିର ଅବସ୍ଥା କାଣା ହେବା, ଆପଣମାନେ ବିଚାର କରିପାରୁଥିବେ। ଇ କାନ୍ଥ କେତେ ଦୁର୍ବଳ, 100 ବର୍ଷର କାନ୍ଥ। ଇ ଉପରେ ଟିକେ ସରକାର ଦରବାରର ମହଲକେ ଗଣେ ବିଚାର କରାଯାଉ। ଗାଁର ଜଣେ ଦୁଇ ଜଣ ସାଧୁ ଯୁବକମାନଙ୍କୁ ଧରିକରି ବିଜୁ ଜନତା ଦଳର ସମର୍ଥିତ କ୍ୟାଣ୍ଡିଡେଟ ଯେ ଅଛନ୍, ସିରଗିଡ଼ାର ଆମର ଯେନ୍ ଅଛନ୍ ବିଡିସି ମେମ୍ବର, ସେ ଲୋକଟା କେନ୍ତା ସ୍କୁଲର ଅବସ୍ଥା କରିଛନ୍, ସାମାନ୍ୟ କେଇଟା ଟଙ୍କାର ଲୋଭ ପାଇଁ। ଆପଣମାନେ ମୋର ପ୍ରିୟ ଦର୍ଶକ ବନ୍ଧୁ ଦେଖିନୁ ଯେ ଆବାହମାନ କାଳ ଯୁଗରୁ ସେଇ ସ୍କୁଲରେ 90-100 ବର୍ଷର ଇତିହାସ। ବର୍ତ୍ତମାନ ମୁଇଁ ଗ୍ରାମବାସୀଙ୍କର ସହିତ କଥା ହେଇକରି ଆଇଛେଁ। କିଛି ଲୋକ କ୍ୟାମେରାକେ ଫେସ୍ କରବାରକେ ମନା ବି କରୁଛନ୍। ସ୍କୁଲ ହେଡମାଷ୍ଟର ସାଙ୍ଗେ ମୁଇଁ ଡିସ୍କସନ କରି କରି ଆଇଛେଁ ଯେ ମାର୍ଚ୍ଚ ମାସେ ଛୁଆକର ପରୀକ୍ଷା ଅଛେ, ଗାଁର ସ୍କୁଲ ମାତ୍ର ଗୁଟେ କ୍ୱାର୍ଟର, ଉପରୁ ଛତରୁ ମାଏଟ୍ ପଡୁଛେ, ଯେନ୍ଟା କି ଆପଣମାନଙ୍କର ସାମ୍ନାରେ ମୁଇଁ ଦେଖାବାରକେ ଚାହୁଁଛେଁ। ମାଏଟ୍ ଜୁଡ଼େଇ ହେଇକରି ଉପରେ ସିମେଣ୍ଟ ପଲସ୍ତର ହେଇଛେ, କାନ୍ଥିଟା ଆଁ କରିଛେ, ହାତେ ଠେଲାଲେ କାନ୍ଥି ଲପ୍ ଲପ୍ କରୁଛେ। ସେଇ ଜାଗାରେ ଇଞ୍ଜିନିୟର କେନ୍ ପ୍ରକାରର ଅର୍ଡର ଦେଇଛନ୍ ଯେ ଆପଣମାନେ ଦେଖୁନ୍, ତାର ଉପରେ ଟିନା ଛେଇକରି ଝରକା କବାଟ ଆଗରୁ ନିର୍ମାଣ ହେଇ ସାରିଲାନ। ଉପରେ ଯେନ୍ତା ସେନ୍ତା କରି କରି ଖାପି ନିଅ, ଆର୍ ଦୁଇ ପଇସା କମେଇ କରି ଘରକେ ପଲ ବୋଲି ଯେନ୍ ପ୍ରିୟା ପ୍ରୀତିଟେ ପରିପୋଷଣ କରିଛନ୍ ସୋହେଲା ବ୍ଲକର କାର୍ଯ୍ୟରତ ଜେଇ ପଟ୍ଟନାୟକ ବାବୁ, ଯଥେଷ୍ଟ ପ୍ରମାଣ ଅଛେ ସେ କେନ୍ତା ଗାଁ ଗାଁ ମାନକେ ଗୁଟେ ଦଳୀୟ ଝମେଲା କରଉଛନ୍। ଯେନ୍ଟା ପୁରୁଣା କାମ ଅଛେ ସେଟା ବିଜେଡିର ଲୋକ କରବେ, ବାକି ଲୋକକୁ ନାଇଁ ଦିଆଯାଏ ବୋଲିକରି ନିଜେ ସ୍ୱୀକାରୋକ୍ତି କରବାର ଭିଜୁଆଲ ମଧ୍ୟ ମୋର ପାଖରେ ଅଛେ। ଦରକାରୀ ସ୍ଥଳରେ ଆପଣମାନଙ୍କର ସାମ୍ନାରେ ସେଟା ବି ଶୋ କରାବାର, ଯଦି ଆପଣମାନେ ଚାହିଁବେ ମୁଇଁ ଶୋ କରାମି। କେତେବେଳେ ସେ କହୁଛନ୍ ଯେ ସମିତି ମେମ୍ବର କରବେ, କେତେବେଳେ କହୁଛନ୍ ଚେୟାରମ୍ୟାନ ମନା କରିଛନ୍, ମତେ ଡାକିକରି କ୍ଲାସ ହଉଛେ, ପୁରୁଣା କାମ ବିଜେପି ପିଲାକୁ କାହିଁ ଦଉଛ ବୋଲି ମତେ ଗାଳି କରୁଛନ୍। କେତେବେଳେ କହୁଛନ୍ କାମ ବନ୍ଦ ରହୁ, କେତେବେଳେ କହୁଛନ୍ ନାଇଁ, ସମିତି ମେମ୍ବର କାମ କରିବ। ଆଜ୍ଞା, ମୁଁ କଣ କରିବି? ଗୁଟେ ଇଲେକ୍ଟେଡ କ୍ୟାଣ୍ଡିଡେଟକୁ ମୁଁ କହିପାରିବି କି? ଇ ସବୁଥିର ଭିଜୁଆଲ ମୋର ପାଖେ ଅଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ପହଲା ଆପଣମାନେ ଦେଖିନୁନ୍ ଯେ କେନ୍ତା ଅବସ୍ଥାରେ ସ୍କୁଲ ପଡ଼ିଛେ। ଠିକାଦାର ମାନଙ୍କର ବୁଦ୍ଧି ହେବାର କଥା, ଟଙ୍କା ଟାକର ଲୁଭେ କି ଟଙ୍କା 50,000 ଲକ୍ଷେ ଲୁଭେ ଯେନ୍ ପ୍ରକାର କର୍ମଟେ କରିଛନ୍ ବିଶିପାଲି ପ୍ରାଇମେରୀ ସ୍କୁଲରେ, ବୁଦ୍ଧିଜୀବୀ ମହଲରେ, ସଚେତନ ନାଗରିକ ମାନଙ୍କର ମହଲରେ ଏ ଘଟଣାକେ ଯିଏ ଶୁନଲେ ଘୋର ନିନ୍ଦା କରୁଛନ୍ ଯେ ପରୀକ୍ଷା ଥିଲା ସମୟାକେ ଉପରଟା ଫଟେଇ ନେଇଛନ୍, ଛୁଆ ବାରଣ୍ଡାରେ ବସିକରି ପାଠ ପଢୁଛନ୍। କାଲକେ ଗୁଟେ ମାସେ ରେଡି ହେଇ ପାରଲା ତ ସେ ଘର ହେଲା, ନା ତ ସେଇ ଛୁଆ ଠାନକେ ବସିକରି ରୁଣ୍ଡ ହେଇକରି ପରୀକ୍ଷା ଦେବେ। ସ୍କୁଲ କମିଟି ସାଙ୍ଗେ କୌଣସି ପ୍ରକାରର ଆଲୋଚନା ନାଇଁ କରି ଠିକାଦାର ବାବୁ ଯେ ଅଛନ୍ ଆମର ଶ୍ରୀଗିଡ଼ା ଗ୍ରାମ ପଞ୍ଚାୟତର ସମିତି ମେମ୍ବର, ସେ ଗାଁର କିଛି ଗୁଟେ ଯୁଡ଼େ କାଁ ଭାଁ ପିଲାକୁ ଧରିକରି ତାକର ଦମରେ ଉଛଲି ପଡୁଛନ୍ ଯେ ସ୍କୁଲର କାମ କରବାର ଅଛେ, ନା ତ ମୋର ଲସ୍ ହଉଛେ। ମୁଇଁ ବି ଫୋନରେ ତାକର ସାଙ୍ଗେ ଯୋଗାଯୋଗ କରିଥିଲି ଯେ ଲୁହାର ଟାଇଟ୍ କବାଟ ବନେଇ ନେଇଛେ, ମୋର ପଇସା ପେଣ୍ଡିଂ ପଡ଼ିଛେ, କାମ କଲେ ଯାକ ଚଲେ। ଇ କଥା ସେ କହୁଛନ୍। ଦରକାରୀ ସ୍ଥଳରେ ତାକର ମଧ୍ୟ ବାଇଟ ନିଆଯିବା ବିଶିପାଲି ଗାଁକେ ଆସଲେ, ଯେନ୍ଟା କି ମୁଇଁ ତାହାକୁ କହି ସାରିଛେ। ଆପଣମାନେ ଯଦି ଡିମାଣ୍ଡ କରବେ, ତାକର ଅଡିଓ ରେକର୍ଡ ମୁଇଁ ଆପଣମାନଙ୍କର ସାମ୍ନାରେ ଥୁଇମି, ଜେଇର ଭିଜୁଆଲ ବି ମୋର ପାଖେ ଅଛେ। ଯେ କାଲକେ ଯଦି ସେଇ ଘର ଉପରେ ଟିନା ଛିଆ ହୁଏ ଆର୍ ତାକେ ରିମଡେଲିଂ କରା ହୁଏ, ସେ ଲପ ଲପଉଥିବାର କାନ୍ଥି ଯଦି ଛୁଆକର ଉପରେ ପଡ଼ିଯାଏ, ଇଥିର ଲାଗି ଠିକାଦାର ଦାୟୀ ରହେବା, ବିଡିଓ ଦାୟୀ ରହେବେ କି କନସର୍ନ ଜେଇ ଦାୟୀ ରହେବା, ଏଥିର ଉତ୍ତର ରଖୁନ୍। କାମକେ ଆମେ କାଲ ଫୋନ ଜରିଆରେ ଜଣେଇଛୁ ଜେଇ ମହାଶୟ ପଟ୍ଟନାୟକ ବାବୁକେ ଯେ କାନ୍ଥିଟା ଅତି ଦୁର୍ବଳ ଅବସ୍ଥାରେ ଅଛେ ଆର୍ ତାର ଉପରେ ଟିନା ଛିଆଲେ ପଡ଼ିଯିବା, ଛୋଟ ଛୋଟ ଛୁଆ ମରିଯିବେ, ଆପଣ ଆସିକରି ଟିକେ ଅଡିଟ କରୁନ୍ ବୋଲିକରି ଆମେ ତାହାକୁ ଫୋନ ମାଧ୍ୟମରେ ବି ଜଣେଇଛୁ। ଇ କଥା ଯଦି କର୍ଣ୍ଣପାତ ନାଇଁ କରି କରି ପ୍ରଶାସନର କାନେ ପଡୁ, ଇ ଭିଜୁଆଲଟା ମୁଇଁ ବିଡିଓ ନିକେ, କଲେକ୍ଟର ନିକେ ବି ପଠାମି, କନସର୍ନ ଜେଇ ନିକେ ବି ପଠାମି, ଆର୍ ଠିକାଦାର ବାବୁ ନିକେ ବି ପଠାମି। ତଥାପି ବି ଯଦି କୌଣସି ଅଘଟଣ ଘଟେ, ସତର୍କତା ଦେଲା ପରେ ଏଥି ଠିକାଦାର ଆର୍ ଜେଇ ସମ୍ପୂର୍ଣ୍ଣ ଦାୟୀ ରହେବେ। କିଛି 4,20,000 ଟଙ୍କା ଅଛେ। ମୁଇଁ ଟିକେ ସବିଶେଷ ତଥ୍ୟ ଆପଣମାନଙ୍କର ସାମ୍ନାରେ ଥୁଇ ନଉଛେଁ ମୋର ପ୍ରିୟ ଦର୍ଶକ ବନ୍ଧୁ। ଆମ ଓଡ଼ିଶା, ନବୀନ ଓଡ଼ିଶାରୁ ପହଲା ଆସିଥିଲା 5 ଲକ୍ଷ ଟଙ୍କା, ଯେନ୍ଟା କି ବୋର୍ଡରେ ଲିଖା ହେଇଥିଲା, ମୁଇଁ ଗୁଟେ ଭିଜୁଆଲ ଆପଣମାନଙ୍କର ସାମ୍ନାରେ ଦେଇଥିଲି। ସେଇ ପଇସାକେ, ସେଟାକେ ଚୁନା ମରାଗଲା ବୋର୍ଡକେ। ତାପରେ ଆଇଲା 6 ଲକ୍ଷ ଟଙ୍କା। ସେ 6 ଲକ୍ଷରୁ 4,20,000 ଟଙ୍କା ଷ୍ଟକ୍ ଆମାଉଣ୍ଟ ଅଛେ ବିଶିପାଲି ସ୍କୁଲ ଉପରେ, ଯେନ୍ଟା କି ଜେଇ କହୁଛନ୍ 4,20,000 ଟଙ୍କାରେ ଛତ ଘର ହେଇପାରିବ ନାହିଁ, ଘରକୁ ରିମଡେଲିଂ କରିଦିଅ। ରିମଡେଲିଂ କରା ପରେ ଯଦି ଘର କାନ୍ଥ ପଡ଼ିଯାଏ ଆର୍ କୌଣସି ଛୁଆକର ଅସୁବିଧା ହୁଏ, ଜେଇ ବାବୁ, ଆପଣ ଦାୟୀ ରହେବେ କେ? ଆପଣଙ୍କୁ ପିସି ଦରକାର ହେ, ଠିକାଦାରକେ ଅଗଲି ଦରକାର ହେ, କିନ୍ତୁ ଯେନ୍ ଛୁଆକର ଜୀବନ ଯିବା ତାର ମା ବୁଆକର ଉପରେ କାଣା ଗୁଜରିବା? ଗୁଟେ ସ୍କୁଲର ୱାର୍କିଂ ପିରିୟଡକେ ଯେନ୍ ସମୟକେ ଛୁଟି ନାଇନ, ସେ ସମୟକେ ଛୁଆକର ଆଗକେ ପରୀକ୍ଷା ଅଛେ, ସ୍କୁଲକେ ଧସକାବାରକେ ଆପଣ ଅର୍ଡର ଦେବାର ଉଚିତ ହେ କି ଅନୁଚିତ, ଆପଣ ବିଚାର କରବେ। ଆର୍ ବିଡିଓ ଆଜ୍ଞା, ଆପଣଙ୍କର ନିକଟ ପଠାମି, ନିଶ୍ଚିତ ଭାବେ ହାତ ଯୋଡ଼ି କରି ବିନୀତ ଅନୁରୋଧ ରହୁଛେ ଯେ ଫଣ୍ଡିଂ କିଛି ବଢ଼ା ଯାଉ, କିଛି ସରକାରୀ ସହାୟତା ଦିଆଯାଉ, ଆର୍ ଯଦି ଛତ୍ ଘରଟେ ଦିଆଯାଏତା ବିଶିପାଲି ପ୍ରାଇମେରୀ ସ୍କୁଲକେ, ଆମେ ମାନେ ଗ୍ରାମବାସୀ ଆପଣଙ୍କର ନୁ ଚିର ଋଣୀ ହେଇକରି ରହେମୁ। ବର୍ତ୍ତମାନର ସରକାର ଯେ ଅଛନ୍, ବିଜୁ ଭାରତୀୟ ଜନତା ପାର୍ଟିର ସରକାର, ମୋହନ ମାଝୀ ସରକାର, ସେ ଆଜ୍ଞା ମାନେ ବି ଟିକେ ଇ ଭିଜୁଆଲକେ ଦେଖୁନ୍, ଆର୍ ଇଥିର୍ ଉପରେ କେନ୍ତା କରି ଫଣ୍ଡିଂ ବଢ଼ା ଯାଇକରି ଗୁଟେ ଛତ୍ ଘରଟେ ଛୋଟ ଛୋଟ ଛୁଆକୁ ଦେଇ ପାରମା, ଇ କାମଟା ଯଦି ଆପଣମାନେ କରତେ, ଆମେ ବି ଆପଣମାନଙ୍କରନୁ ଚିର ଋଣୀ ହେଇକରି ବିଶିପାଲି ଗ୍ରାମବାସୀ ରହେମୁ ଆଜ୍ଞା। ଜୟ ଶ୍ରୀ ରାମ।